ଯେନ୍ ଆନଲୁ ଯେ। କାଁ ନବ, କାଁ ବେଙ୍ଗଲୁରୁ ଦୁଇ ପଟ ଧରିକି ଆଇଛ, ଏଇ ରକମ କରୁଛ, ମୁଇଁ ନି ଜାନ। ହେନ୍ତା ନି କହେବୁ ବୋ। ଆଉ? ଆମର ମହାପ୍ରଭୁକେ ତୁଇ କାଣା ବେଇଜ୍ଜତି କରବୁ କେଁ? ଇଜ୍ଜତ ଅଛେ ତାର ଭାଇ। ଇଜ୍ଜତ ଅଛେ ବୋଲିକିରି ଆଜ୍ ଏତେ ଲୋକ ଆସି। ଆମର ଇନେ ମହାଦେବ ରହେବେ କହୁଛେ। ମୁଇଁ ମାଗବି। କାଁଟା? ମୁଇଁ ଯେନ୍ଟା ମାଗଲେ ଦେବା, ମାଗବି, ତୋର ମହାପୁରୁ ଦେବା। ହଁ, ହଁ। ମାଗବି। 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 ମହାପୁରୁ ଦେବା। ହଁ, ଦେବା। ନହେଲେ ତୋର ଚନ୍ଦା। ପୁରା ପେଟି ପଡ଼ିଥିବୁ। ପୁରା ପେଟି ପଡ଼ି। ସାଇଡ୍ ମାରି ଦି। ତୁଇ ସାଇଡ୍ ମାର। ହଁ, ନି, ମୁଇଁ ଇନେ ରହେସି। ମୋର ମହାପୁରୁ ମୁଇଁ ଜୁଗବି ବି। ଏ ବର୍ଷେ ମାଗ। ଜୁହାର ମହାପୁରୁ। ହଁ, ପୁରା ତୁଇ ଖୁସି। ମୋର୍ ପେଟ୍ ଗରମ ହେଇଗଲା ମହାପୁରୁ, କୁସୁନା 10 ଟଙ୍କାର ପିଇବି, 10 ଟଙ୍କା ଦିଅ ମହାପୁରୁ। ଠିକ୍ ଅଛେ, ତତେ ଆଜ୍ ତୋର ମନସ୍କାମନା ପୂର୍ଣ୍ଣ ହେବା ରେ ପୁତ୍ର। ଆଉ କାଣା ମାଗୁଛୁ ଯେ କହ। ଆଉ ଗୁଟେ ମହାପୁରୁ। ଠିକ୍ ଅଛେ ମହାପୁରୁ, ମୋର୍ ଶରଣକେ ଯେହେତୁ ଆସିଛୁ, ମୁଇଁ ଗୁଟେ କଥା ତତେ କହେବି। ହଁ। ମୁଇଁ ମହାପୁରୁ ଲୋକ୍, ସବୁ କଥା ଜାନିଛେଁ କି ନି? ଯେହେତୁ ତୁଇ ମୋର୍ ଶରଣକେ ଆଇଲୁ ବେଲେ ମତେ ଟିକେ ତୁଇ ମୋର୍ ଘରୁଆ ଲୋକ୍ କି ନି? ତ ଡାଉଟ୍ ଡାଉଟ୍ ଲାଗଲା ବେଲେ ଗୁଟେ କଥାଟେ କହିଦେ, ଟିକେ କହୁଛେଁ। କାଏଁଟା ହେଲା ମହାପୁରୁ? ମୁଇଁ ଯାହା ଜାନିଛେଁ ଯେ ତୋର୍ ମା ପରେ ଏତକା ଉଧୁଲିଆ ପଲେଇ ଗଲା। ମୋର୍ ମା? ହଁ। ମୋର୍ ମା ଉଧୁଲିଆ ନି ଯେ ମହାପୁରୁ। କେନ୍ତା ନି ଯାଇ ପାରସୁ? ବେଲେ ଏଇଟା ସତ୍ କି ନି କହ? ଯାଇଛେ କି ନି ଯାଇଛେ? ତୋର୍ ମହାପୁରୁ କେନ୍ତା ଦେବା? କାଣା ନି ଦେଲା? କେନ୍ତା 10 ଟଙ୍କା ମୁଇଁ ମାଗଲି ଯେ? 10 ଟଙ୍କା ମାଗଲୁ କେଁ? ହଁ। 10 ଟଙ୍କା ମାଗଲୁ। ଆମର ମହାଦେବ ମାନେ ଦେଖ କେତେ ଅଛେ ଯେ ପହଲେ ଦେ। ଆର୍ 10 ଟଙ୍କାର କଥା ତୁଇ କହୁଛୁ। ମୁଇଁ ତ ପେଟଟା ଗରମ ହେଇଗଲା, ମହାପୁରୁ କୁସୁନା ଟିକେ ପିଇବି ଦିଅ ବୋଇଲି, 10 ଟଙ୍କା ତୋର ମହାପୁରୁ ଦେଲା। ସେଟା ମହାପୁରୁ କାଁ ଦେବା ବୋ? ସେଟା ମୁଇଁ ଅଛେଁ ଦେବାର୍ ଲାଗି। ଜାନଲୁ କି? ମୋର୍ କରୁଛୁ କି? ମୋର୍ଟା କରବୁ ତୁଇ କାଁ? ମୋର୍ଟା ଖାଇବୁ। ହେଟା ବି ତୁଇ ମତେ ବତା କିଏ କେନେ ରହବା। ତତେ ବତଉଛେ ପରେ କହିଲି, ତୁଇ ତ ହେ ଝଡ଼ା ଯାଇଛୁ। ବତା। ଇଟା କିଆଡ଼େ? ରହ, ମତେ ଇଆଡ଼େ ସହଜ ହେସି। ଇଆଡ଼େ ଠିକ୍ ବାଜିଛି। ହଁ, ମୁଇଁ ବି। ହଁ। ଇଟା ସିଆଡ଼େ ରଖ, ନାହେଲେ ବଜେଇ ବଜା ଦେଲେ ଖାଇବୁନି। ଇଟା ଦେଖ, ଗୁଟେ ବଖରା ହେ। ହଁ। ହଁ। ଇଟା ଆମେ ଚାରଟା ବଖରା। ହଁ, ଟିକେ ସାଇଡ୍ କର, ମୋଟା ଲମ୍ପେଇ ଲମ୍ପା କରି ବଜା। ଇ ଏତ୍କି ନୁ ରଖ। ହଁ। ଏ ଧୁରିଆ ରଖ କହୁଛେ, ସେଠି ଟିକେ କଷ୍ଟ। ହଁ, ଠିକ୍ ଅଛେ। ହଁ, ଇନେ କିଏ ରହବା? ମୋର୍ ଶାଲୀ ରହବା। ତୋର୍ ଶାଲୀ ଇନେ କାଏଁ ରହବା ବୋ? ହାଁ? ତୋର୍ ଶାଲୀ କାଏଁ ରହବା? ହଁ, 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 ଇଟା ଦେଲା ବେ, କାଣା ତୋର୍ ଦେଢ଼ ସାସ୍ ହେଇଥାଉ, ଇଟା ଦେ। ହଇ ବୋ, ମନ୍ଦିରଟା ଭଗବାନର ଲାଗି ବନା ହେଇଛେ, ଯେ ତୋର୍ ଶାଲୀ କେନ୍ତା ରହବା? ଭଗବାନ ତ ଇଟା ଗଳୁଛେ ନେ ବୋ, ଯା ଦେଖବୁ। କେନ୍ତା ହେ? ହଁ? ରାତି ଇଟା, ଇଟା ପୁରା ବୋଲେ ମା। ଠିକ୍ ଅଛେ, ମୁଇଁ ପହଲେ ଶୁନି ନେସି ତୋର୍ କଥାଟା। ହେଁ? ହଁ। ଇନା। ହଁ। ଇ ଗୁଟେଟା କହେବୁ, ହେଁ? ତାହେଲେ ମୁଇଁ ଦୁଇ ନମ୍ବରଟା, ଗୁଟେ ତିନ୍ ନମ୍ବରଟା ମୁଇଁ କହେବି। ତୁଇ କାଣା ଜାନିଛୁ କହେବୁ? ହବ, ମୁଇଁ କହେବି। ତୁଇ ନି ଜାନୁ। ହଁ, ଠିକ୍ ଅଛେ, ଠିକ୍ ଅଛେ। ଇନେ କିଏ ରହବା ଜାନିଛୁ? ଇନେ କିଏ ରହବା? ଇନେ ମୋର୍ ଶାଲୀ ରହବା। ତୋର୍ ଶାଲୀ? ହଁ। ହେ, ତୋର୍ ଶାଲୀ ନେ ମୋର୍ ଶାଲୀ? ନି, ନି, ନି। ଇନେ ତୋର୍ ଶାଲୀ ରହବା ଇନେ। ହଁ, ଠିକ୍, ନି, ନି, ତୋର୍ଟା ରହବା। ତୋର୍ଟା ରହବ। ଆମର୍ଟା ମହାପ୍ରଭୁ ରହବା ବୋ। ତୁଇ କହ, ମୁଇଁ ଶୁନବି। ଆଉ ଇନେ କିଏ ରହବା ଜାନିଛୁ? ଇଟା ସେ ଲାଷ୍ଟ ରୁମ୍। ଲାଷ୍ଟ ରୁମ୍ ହେ? ପୁରା ଲାଷ୍ଟଟା। ହଁ। ରହ ଟିକେ, ଧୁରକେ ଟିକେ ଯାଇଥା। ରହ। ହଁ। ତତେ ବତେଇ ଦଉଛେଁ। ହଁ। ଆମର୍ ଇନେ ଗୁଟେ, ଇ ମନ୍ଦିର୍ ନେ ଗୁଟେ ପୋଷ୍ଟ ଖାଲି ଅଛେ। ପୋଷ୍ଟ? ହଁ। ହଁ। ମୁଇଁ ବି ଭ୍ୟାକେନ୍ସି ଅଛି। ତୋର୍ ବି ଭ୍ୟାକେନ୍ସି ଅଛି? ହଁ। ବେଲେ ଶୁନ୍ ତ। ହଁ। ହେନ୍ତା ହେଇ ତ ତୋର୍ ଯଦି କିଛି ଆପତ୍ତି ନି ନ ହେଲେ। ହେନ୍ତା ହେଇ କିଛି ଆପତ୍ତି ନି ଥାଏ। ଇଟା ବାବୁ ଲାଟ୍ରିନ୍ ହେ, ଇନେ ରହେବୁ ତୁଇ ସଭା। ଲାଟ୍ରିନ୍ ଯିବୁ, ତୁଇ ପୋଷ୍ଟିଂ ତୋତେ ଦେସି କହିଲି। ମୁଇଁ ବନାବି ମନ୍ଦିର୍, ମୋର୍ ପଇସା ଖର୍ଚ୍ଚା କରବ, ମୋର୍ ଇଟା ଲାଟ୍ରିନ୍ ବାଥରୁମ୍ ଦେବୁ। ଦେଖ ବେଟା କେ ଦେଲି ବେଲେ। ହଇ ବୋ, ଏଇଟା ମହାପୁରୁଷର ଲାଗି ବନା ହେଇଛେ, ଏତ୍କି ନି ଜାନବା। କେନ୍ ମହାପୁରୁଷ? ଲାଟ୍ରିନ୍ ବାଥରୁମ୍ ନେ ବି ରଖଉଛୁ। ରହି ଯା ବୋ, ରହି ଯା, କମେଇ କୁଟେ ଖାଇବୁ। ଏ ବୁଢ଼ାର ବାଲ୍ ଝଡ଼ି ଗଲେ। ଗୁଟେ କାମ କର, ମନ୍ଦିର ତ ଦେଖେଇ ଦେଲୁ, ଥରେ ଆର୍ ଥରେ ପ୍ଲାଷ୍ଟର କରେଇ ଦେ। ପ୍ଲାଷ୍ଟର? ସାଙ୍ଗେ ସାଙ୍ଗ। ଏ, ମଶା, ପ୍ଲାଷ୍ଟର କର ତ। ଯା, ମିସ୍ତ୍ରୀ ଗୁଟେ ଆନବୁ ଯା। ଇ ଯେ ଶୁନ୍, ଆମର୍ ଗାଁ ପୁରା ଭଲ୍ ମିସ୍ତ୍ରୀ ଅଛେ, ଜାନଲୁ କି ନି? ମୂର୍ତ୍ତି ଭଲ୍। ସିଧା ପଲାବୁ। ସରତ ମିସ୍ତ୍ରୀ ଠାନ ପଲାବୁ ଆମେ। ସେ ପୁରା ସବୁବେଳେ ଖାଲି ଦିଶି। ତାଟେ ଚଲବା। ତାର୍ ନାଁଟା ସରତ ହେ। ମରଦ ହେ। ତାର୍ ଦେଖବୁ, ତାର୍ ଭାଙ୍ଗି ଯାଇ। ତାଟେ ଚଲବା କହ। ତୋରକେ ତୋରକା କି ଜାନବୁ, ହେଁ? ତାର୍ ବାଲ୍ ଅଛେ ଗେଛା ଗେଛା। ହଁ, ଯା। ମିସ୍ତ୍ରୀ କିଏ? ମୁଇଁ କାଇଁ ମିସ୍ତ୍ରୀ ହେଇଛି? ଜଗନ୍ନାଥ ମିସ୍ତ୍ରୀ। ଏ ବନେଇଛେ ନା? ଏ ସାହୁ। ଆରେ ମିସ୍ତ୍ରୀ। ଓ କଲି। ଆନଲି। କାଏଁଟା? ତୋର ମାର କହିଲୁ ଯେ। ତୋର ମାର ଘରଟା। ତୋର ମାର ଗଏତା। କର, କର। ମୁଇଁ ଟିକେ ଆଏସି ଟିକେ। କାଏଁ ଯିବୁ? ପ୍ଲାଷ୍ଟର କରିଦେ। ହଁ, ହେଁ? ପୁରା। ମାଲ ମେକାନ ଓକେ ଦେବୁ ତ? ଓକେ, ଓକେ। ଓକେ ଦେବୁ? ପୁରା। ହଁ, ବୋଇଲେ ତୁଇ କର ତେନେ ନା। ମିସ୍ତ୍ରୀ ରାଜା ଲଗେଇଛେ। ହଁ। ଆରେ ଦେବକୀ। ଓ। ମସଲା ମସଲା ରେଡି କଲୁ ନ କି ନିହା କରୁ? ସବୁ ରେଡି ହେଇଗଲା ନ। ସବୁ ରେଡି ହେଲା ନ? ହଁ। ହ୍ୟାଲୋ। ତୁମ ଘରେ ବି ହେନ୍ତା। ପୁରା ଫାଇନ୍ କରିକି ମାରୁଛୁ। ବାବୁ, ଏ ସାହୁ। ଓ କଲି। ତତେ ଇଦିଆ। ହଁ, କହ। ଆଇନି, କାଲନୁ ହେବା, ଯେନ୍ତା ହେବା କଥା। ହଁ, କହ ନା, କହ। ଶୁନ୍ ତ। ହଁ। ବେଲେ ଆଜ୍ ଦେଖି, ପ୍ଲାଷ୍ଟର କରିଦେଲି। ପ୍ଲାଷ୍ଟର କରିଦେଲୁ? ପୁରା। ମାନେ ମନ୍ଦିର ମାନେ କମ୍ପ୍ଲିଟ କହ। ପୁରା it's complete. ଉପର ନୁ ଉପର ଯାକର, ଉପର ନୁ ତଲ ଯାକର ପୁରା କମ୍ପ୍ଲିଟ। ହଁ। ହେଁ? ହଁ। ଆଉ ଗୁଟେ ଜିନିଷ ଲାଗବା ବାବୁ। ଆଉ ଗୁଟେ? ଖାଲି ମନ୍ଦିର ହେଇଗଲେ, ହେଇଗଲା କହୁଛୁ କେ? ହେଁ? ଏଟାକେ ଟିକେ ପ୍ରତିଷ୍ଠା କରି ଲାଗବା। ମନ୍ଦିର ଗୁଟେଟା ମାନେ କରିଦିଅ, ସୁଚି ଫୁଚି ହେଇଯାଉ ଟିକେ ଭଲସେ, ମନ୍ଦିର ପୁରା ଏକବାରେ ହେଇଯାଉ, ମହାପ୍ରଭୁକେ ଢୁକେଇ ଦଉ, ଆର୍ ତମେ ଯେତେ ନେବ ନେଇଯିବ। ଏଖେନ୍ ମନ୍ଦିରଟା ଯେନ୍ ବନା ହେଇଛେ କି ନି, ସେ ମନ୍ଦିରକେ ଟିକେ ପ୍ରତିଷ୍ଠା କରି ଲାଗବା। ଏ ବାଟା ଗୁଟେ ମନ୍ଦିର ପଇସା ଦେଇ ହେଇଗଲେ 25ଟା ମନ୍ଦିର। 25ଟା ନି କହିବ, ଯେନ୍ ମନ୍ଦିରଟା ବନା ହେଇଛେ କି ନି, ହେ ମନ୍ଦିରଟା ପ୍ରତିଷ୍ଠା କରାଯିବା। କାଁ କହିଲୁ? 24ଟା କଲା ନା ଖାଲି। ଆମେ ହେ 25 26 ନି ପାରୁ। 25 26ଟା ନି କହିବ। ହଁ। ମନ୍ଦିରଟା ଯେନ୍ ବନା ହେଇଛେ କି ନି? ହଁ। ସେଟାକେ ଶୁଚି କରାଯିବା ବୋ, ଶୁଚି। ଇଏ ବାଟା କି ଧର। କାଁ ହେଲା? କାକେ ଦେଖିବା ନାଇଁ କହୁଛୁ? ଇଆଡ଼େ ଆ, ଇଆଡ଼େ ଆ। ଏ ନି ଜାନେ ହୋ। ହେତାର କଥାଟା ଜାନି ନି ହେ। ଶୁଚି ନି କହଲା। ଆରେ, ମୁଇଁ ମନ୍ଦିରକେ ଶୁଚି କରାଯିବା କହିଲି ବୋ। ମାନେ ନାମ କୀର୍ତ୍ତନ ଟିକେ କରାଯିବା କହିଲା। କହୁଛୁ, ମୋର କଥାଟା ବୁଝିଲୁ? ହଁ। ନାମ କୀର୍ତ୍ତନ କରାଯିବା। ହଁ। ପ୍ରତିଷ୍ଠା କର୍ମା କହିଲା। ଓହୋ। ବୁଝିଲୁ? ଏ ଦିନ ତ ବେଲେ ବାଡ଼ ଖାଇଲୁ। ଲାଗି ଗୁଟେ ଜିନିଷଟେ ଲାଗବା। କାଣା ଲାଗବା? କାଣା ଲାଗବା? ହଁ। ଗୁଟେ ପାର୍ଟିଟେ ଲାଗବା। ଗୁଟେ ପାର୍ଟି ଲାଗବା। ଗୁଟେ ନା। ଆମେ ଆଉ ସବୁ ଆଣିକି ପାର୍ଟି। ଆଚ୍ଛା। କେଡ଼େ କେଡ଼େ ଲମ୍ବା। ନି ଆନିବେ, ମୁଇଁ ତ ନୂଆ ଘରନେ ଥିଲି। ହଁ। ନୂଆ ହେ। ହଁ। ନା ବୋ, କାଣା ବୋ ଏଟା? କାଣା? କାଣା? କାଣା ଲୋ? ନା ବୋ, ମୁରୁ। ତତେ କାଣା କହିଲି ମୁଇଁ? ତୁଇ ପାର୍ଟି କହିଲୁ ଯିବୁ। ପାର୍ଟି? ହଁ। ଆରେ, ଇ ପାର୍ଟିର କଥା ମୁଇଁ ନି କହି ବୋ। ଇ ପାର୍ଟିର କଥା ମୁଇଁ ନି କହି। ଆଉ? ଆରେ, ଆମର ଯେନ୍ ପାର୍ଟି ପରେ ଦୁଇଟା ପ୍ରକାର, ଦୁଇଟା। କାଁ, କାଁଟା? ଇ ଗଛର ଗୁଟେ ପାର୍ଟି, ହଁ। ଆଉ ମୁହଁଟା ଗୁଟେ ପାର୍ଟି କହେସନ୍। ତୁଇ ହେଟା ବୁଝଲୁ କି? ହଁ। ଯେ ଯେନ୍ଟାକେ ମୁଇଁ କହିନି ତୁଇ ହେଟା ବୁଝିଛୁ। ଓହୋ। ମୁଇଁ କାଣା କହିଲି ବୁଝଲୁ? ବେ ତୋର ଥାର୍ଡ ପର୍ସନ ବି ଅଛି। ହଁ। ହେ? ହଁ। କାଣା ବୋ ହେଟା? ଇ ଆମର୍ ମନ୍ଦିର ଲାଗି କିନି ନାମ କୀର୍ତ୍ତନ ଟିକେ କରବାର୍ ଲାଗି ଗୁଟେ ପାର୍ଟିଟେ ଆନବ କହିଥିଲି ଗୋ। ଆର୍ କାଣା କହିଲି ତ? ନା ବୋ। ଶୁନ୍, ଶୁନ୍, ଶୁନ୍। ମୋର୍ କଥା ଶୁନ୍। ହଁ, ଏ, ର, ର, ର। ତୁଇ ତୋର୍ କଥା ଆମେ ଖୋବ୍ ଶୁନଲୁ। ବୋଲେ ତୁମେ ଦୁଇଟା କଥା ଲଗା ମୁଇଁ। ର, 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 ଧର, ଧର, ଧର। ଏ, ଭଞ୍ଜା। ପାଟି ଦିଅ। ଏ, ତୁଇ କହେସୁ ଫାଲେ ଆଉ କରସୁ ଫାଲେ, ଶୁନ୍, ଶୁନ୍। ହଁ। ସତ୍ କଥା ପଦେ କହେବୁ। ହଁ। ପୁରା ସିଟକିବା ହେଲେ। ତୋତେ ସତ୍ କଥା ପଦେ ପଚାରବି, ସତ୍ ସତ୍ କହେବୁ। ହେଁ? ଅସର ବଗଟା ପିଇବା। ଏ, ପିଟୁ ନ କେତେ। ହଁ, ମୁଇଁ ଇ ସାଇଡ୍ ରେ ଠିକ୍ ଅଛି, ଚଲ୍ ନ କହ। ନା ବୋ। ହଁ। ତୋର୍ ମା ବାପା ତୋତେ ଜନମ୍ କରିଥିଲେ କି ରାସନ କାର୍ଡ ଥି ପାଇଥିଲେ? କାଁ କହିଲୁ ବେ? ହେଁ? କାଁ କହିଲୁ? ତୋର୍ ମା ବାପା ତୋତେ ଜନମ୍ କରିଥିଲେ କି ରାସନ କାର୍ଡ ଥି ପାଇଥିଲେ କହୁଛେ? ଇଆଡ଼େ ଆ, ବତା, ଆ, ଭଲସେ ଆ, ଇଆଡ଼େ। କଥା ଲାଗୁ ଫାଲେ, ଆଉ କରତୁ କାମ ଫାଲେ। ଆରେ ଦେଖ, ମୁଇଁ ତୋତେ ପାର୍ଟିର କଥା ଖାଲି କହିଲି। ପାର୍ଟି କହିବାର କଥା ତୁମେ ଦୁଇଟା ଚଲବ ଜାନି ପକାଲି କହିକି ପଲେଇ ଗଲ। ତୋର୍ ମା ବାପା ୟୁଟ୍ୟୁବ ଥି ବାହାର କରି। ୟୁଟ୍ୟୁବ ଥି? ଡାଉନଲୋଡ କରି। ୟୁଟ୍ୟୁବ ନି ବୋ, ହେଟାକେ ୟୁଟ୍ୟୁବ କହେସନ୍। ହେଁ? ତୋର୍ ଶିକ୍ଷା ବୁଦ୍ଧି ଅକଲ୍ ନି ହେଲା, ଯା ଇଆଡ଼େ ଆ। ମୁଇଁ କହିଲି କି ତୋତେ ପାର୍ଟି ଖାଲି କହିବାର ଥିଲା, ତୁମେ ଦୁଇଟା ପଲେଇ ଗଲ, ପାର୍ଟି ଆନବାର ଲାଗି, ବସର ପାର୍ଟି ଆନବାର ଲାଗି। ମୁଇଁ ନାମ କୀର୍ତ୍ତନ କରବାର ଲାଗି ଗୁଟେ ପାର୍ଟିଟେ ଆନବ କହିଲି ଗୋ। ଓ, ହେନ୍ତାଟା। ହଁ। ବୋଇଲେ କହ ତୁ କିନି, ବୋଇଲେ କାଁ କାଁ ଲାଗ୍ସି କାଁ ତାକର୍ ଦେବାର ଲାଗି? ହଁ। କାଁ ଲାଗ୍ସି? ବୁଝୁଛ ନା? ଓ, ହେଟା ଦେଇଥିତୁ ହେଲେ, ହଁ। ଆମେ ବୁଢ଼ିଆ ଧରଲୁ ପଲାଲୁ। ହେନ୍ତା କଥା କରବ ଯେବା କେଁ? ଫୁଲଚନ୍ଦନ ଟିକେ ଦିଅ ତ ବୋ। କେନ୍ କେନ୍ ଗାଁ ଅଛି? ଆମେ ସୁସ୍ତା ଯିମୁ ନା ଆମେ। ନା ବୋ, କାକେ କାକେ ଦେବୁ? କାକେ କାକେ? ହଁ। ଇନୁ ପଲାବୁ। ଆଚ୍ଛା, ନାଇଁ, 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 ମୁଇଁ ନି କହେ। ର, ର, ର। କାଁଟା? ତୋର ମାସି ମାନେ କେନେ ଅଛନ୍ ଯେ ପହେଲା ମତେ କହ। ନାଇଁ, ନାଇଁ, ତୁଇ କେନ୍ କେନେ ଦେଖିଛୁ କାଁ ପହେଲେ ମତେ କହ। ଏ ତୋର ମାସି ମାନେ କେନ୍ କେନ୍ କେ ଦେଇଛ ଯେ ମତେ କହ ବୁଝା ପହେଲା। ନାଇଁ, ମତେ ହେଟା ନି କହ, ତୁଇ କେନ୍ କେନେ ଦେଖିଛୁ ହେଲେ ପହେଲେ କହ। ମତେ କହ କେନ୍ କେନ୍ କେ ଦେଇଛ ଯେ ତୋର ମାସି ମାନେ। କାଁ କହିବୁ ତୋତେ? କେନ୍ତା ନି କହିବୁ? କାଁ କହିବି? ହଇ ଗୋ, କହେସି, ନି କହେ। ମୋର୍ ମାସି ମତେ ନି କହେ। କହିଦେଲୁ, କହିଦେଲୁ। କେନ୍ତା ନି କହେବା? ନି, ନି, ସତା ପିଛା। ତୋର ମାସି ମନକେ ନି ଦେଲେ କେନ୍ତା ହେବା? ଦେଖିଛ କି ନି ଦେଖିଛ ତୁମେ? କେନ୍ କେନ୍ ନେ? ଆମେ? ହଁ। ମୁଇଁ ପଟେ ଦେଖିଛେଁ। କେନ୍ ଠାଁ? ମୁଇଁ ଇଆଡ଼େ ଯିବି, ମୁଇଁ ଇଆଡ଼େ ଜେଙ୍ଗାପଡ଼ା ଯିବି। ଜେଙ୍ଗାପଡ଼ା? ଇଆଡ଼େ ଜେଙ୍ଗାପଡ଼ା ଯିବି। ଓହୋ। ବୋଇଲେ ତୋରଟା ଲେଡିଜ ପାର୍ଟି ଆନବୁ ନାକି? ହଁ। ହେଁ? ହଁ, ମୋରଟା ପୁରା କୁଙ୍କେଇ ଦେସନ୍। କୁଙ୍କେଇ ଦେସନ୍ ତ? ପୁରା ନି କହ, ଯେନ୍ ପାର୍ଟି ଆନ୍ ବତରିଛନ୍। ହେନ୍ତା ହେ? ହଁ, ବୋଇଲେ ତାକର୍ ମଜା ଦେଖିଲେ ପାଗଲ ହେଇଯିବୁ। ବୋଇଲେ କେଭେ ଆଇବେ କହେବୁ? ହେଁ? କେଭେ ଆଇବେ କହେବୁ? ବୋଇଲେ ନାମ କାଏ ଲେଖା ଅଛି? ହଁ। ହେଁ? ଆଜ୍। ଆଜ୍ ନାମ? ହଁ, ଆଜ୍ ନାମ। ସାଙ୍ଗେ ସାଙ୍ଗେ ଆଇବେ କହ। ହଁ। ବୋଇଲେ ଆଜ୍ ନାମେ କାଲକେ ଆଇବ, ଯିବ କହେମି। କାଲକେ ଆଇବ କହେବୁ ତ? ହଁ। ହଁ, ଯା, ଯା, ଯା। ଆଏ, କୁନକର ହେଲେ ବୁଲବେ? ହଁ, ଠିକ୍ ଅଛି। ନି ଜାନେ ବୋ। ଆର୍ ତୁଇ କେନ୍ ନେକେ ଯିବୁ? ମୁଇଁ? ହଁ। ମୁଇଁ ତୋର ମାସି, ମଉସା, ହଁ। ଯେତ୍କି ଅଛନ୍ ସବକର୍ ନିକେ ଯିବି ଆଉ। ଏନ୍ତା ପାର୍ଟି ଦେଇଦେବୁ? ଆଉ? ହେଁ? ଠିକ୍ ଅଛେ, ଠିକ୍ ଅଛେ, ଯା। ଭଲସେ ଯାବୁ, ହେଁ? ଭଲସେ ସୁପା ଭାତି ଆନବ ବୋଲବି। ସୁପା ଭାତି, ଗେଣ୍ଡୁଆ ଭାତି। ତେଲ୍ ତୁଲା କାଏଲନୁ ହେ, କେତେ ଆଜ୍ ରକମ୍ କରମୁ? ତେଲ୍ ଭରା ହେଇନି କରୁଛି। ଏ, ତୁଇ ଇଆଡ଼େ ଯା ବା। ଯା ବୋ ହେ। ହେନ୍ତା କଲେ ଯିବ କେଁ? କାଣା? ହେଁ? ନି ହେ। ତମେ ହେନ୍ତା ହେଲେ ମୋର୍ ବିଥୁ ହେ, ଯା। ଏ ତାର୍ ତୁ ଉପରେ ରହ। ଇଆଡ଼େ ଆ। ହେନ୍ତା କରବ ଯା କେଁ? ଏ ଦେ ରେ, ଆମର୍ ସେନୁ ଦେ, ଇଣ୍ଡିଆନ ଅଏଲ ଟିକେ ଦେ ଆମର୍। ଓ, ତେଲ୍ ଭରବୁ। ହଁ, ଓହୋ। ହେନ୍ତା ପଲେଇ ଯିବି କହ। ମୋର୍ ଦି ତେଲ୍ ଥିଲା ବୋଲେ, ତାର୍ ଦି ତେଲ୍ ଟିକେ ଭରି। ନି, ନି, ନି। ମୋରଟା ବ୍ୟାଟେରୀ ବାଲା ଗାଡ଼ି। ଆମେ ଭଲସେ ଟିକେ କରମୁ ଯେନ୍ତା କରମୁ। ହେଁ? ଏନ୍ତା କରସନ୍ ବୁଝଲୁ କି? ହେଁ? ତାରପରେ ଏନ୍ତା ଚକସନ୍। ହେଁ? ଏନ୍ତା କରସନ୍ ବୁଝଲୁ? ସେନୁ ଫେର୍ ଉପର ଆଡ଼େ କରସନ୍। ହେଁ? ଘିଚସନ୍ ଏନ୍ତା। ହେଁ? ସେନୁ ଗଲ ଗଲ, ଗଲ ଗଲ ଢାକସନ୍, ଏନ୍ତା କରସନ୍। ବିନା ଷ୍ଟାର୍ଟର ଗାଡ଼ି ଦେଖଲୁ?